ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଦେଖୁନ୍ ଯାଇଥିଲୁଁ ମୋର୍ ଭାଞ୍ଜି ଘରେ ଆଉ ବାବୁ ମୁଇଁ କରିକିରି ମୋର୍ ଭଞ୍ଜା ଘରକେ ବଲାଙ୍ଗୀରରେ ଇଟା। ଆଉ ଇନ ଆମେ ଗୁଟେ ଛୋଟ୍ ଭୁଜିଟେ କରିଥିଲୁଁ। ତ ଆଗକେ ଭିଡିଓରେ ଦେଖୁନ୍, ଯୁଡ଼ି ରହୁନ୍, ଆପଣମାନଙ୍କୁ ବହୁତ ଭଲ୍ ଲାଗ୍ବା ବୋଲିକିରି ମୋର୍ ଆଶା। ଇନ ଭୁଜି ମୁଇଁ ଏଥିର୍ଲାଗି କହୁଛେଁ, କାଏଁଯେ କି ଘରେ ତ ଆମେ ଡେଲି ଡେଲି ହେନ୍ତା ସାଧା ରାନ୍ଧିକିରି ଏକା ଖାଉଛୁ। ଆଉ ଦୁଇଟା ତିନିଟା ଫ୍ୟାମିଲି ଯେତେବେଲେ ମିଶୁଁ, ଗୁଟେ ଜାଗାରେ ଖାଇଲେ ଭୁଜି ବାଗି ଲାଗ୍ସି ଏନ୍ତା। ତ ଦେଖୁନ୍, ଇଟା କାଣା କାଣା ରାନ୍ଧିଛନ୍ ଯେ ମୁଇଁ ଟିକେ ଦେଖେଇ ଦଉଛେଁ। ଇଟା ରାନ୍ଧିଥିଲୁ ଆମେ ପନିର, ଆଉ ଇଟା ଆଉ ଆଲୁ କୋବି ଭଜା କରିଥିଲୁ, ଆଉ ସିଆଡ଼େ ଛତି ବସିଥିଲା ଏଟା ଗ୍ୟାସ୍ରେ, ଏଟା ଦାଏଲ୍ ହେଇଯାଇଥିଲାନ। ଆଉ କାଣା କାଣା କରିଥିଲୁ ଗା? ଆଗକେ ଦେଖୁନ୍ ଏଇଟା, ହଁ, ଶାଗ୍ ରନ୍ଧା ହେଇଥିଲା, ଏଇଟା ଗନ୍ଧ୍ରି ଶାଗ୍, ଏଇଟା ସେମି ଦେଇକିରି। ଆଉ ସିଆଡ଼େ ଏଇଟା ଛୁଆମାନଙ୍କର ଲାଗି ଆଲୁ କୋବି ଟିକେ ଭାଜି ଭୁଜା ଦେଇଥିଲୁ। ଆଉ ପାତଲ ଘଣ୍ଟା ନିକେ ପୁଡ଼େଇଥିଲୁ ଏନ୍ତା, ଆଉ ପୁଡ଼େଇକିରି ଚିଟକି ଚୁଟକା କରି ଏଇଟା ଦେଖୁନ୍ ସବେ ଖାଇ ବସିଛନ୍। କେନ୍ତା ଲାଗୁଛେ ଦିବ୍ୟା? ବହୁତ ଭଲ। ଏ, କବର୍ଡ ଭିତରେ ଅଛି। କାଣା ଭଲ ଲାଗୁଛେ ପ୍ରତୀଶ? ପନିର। ପନିର ତୁମକୁ ଯେନ୍ତା ଲାଗଲେ ବି। ଭାତ ଖାବାର୍ ଲାଗି ମନା କରୁଛନ୍। ତ ଫ୍ରେଣ୍ଡସ୍, ଏବେକା ଟାଇମ୍ ହଉଛେ ଏଇଟା 4:30, ଆଉ ଏଇଟା ଆମର ଦିଶା ଦେଖୁନ୍ ସ୍ପେସିଆଲ ଚାହା ବନଉଛନ୍ ଏଇଟା। ଆଉ ପୁରା ଅମୁଲ ଗୁରସ ଦୁଇଟା ମିଶେଇକିରି ଦେଖୁଛେଁ ରହୁନ୍ ବ୍ୟାକ୍ କ୍ୟାମେରାରୁ। ଇନ ଇଟା ମୋର୍ ବଡ଼ ଭାଞ୍ଜି ଦିଶା ଇଟା ଚାହା ବନଉଥିଲେ। ସେ ଇଟା ଅମୁଲ ଆଉ ଗୁରସ୍ ଦୁଇଟା ନିକେ ମିଶେଇକିରି। ତ ଗୁରସ୍ ଦେଲା ପରେ ଟିକେ ଫୁଟି ଯାଇଥିଲାନ, ଆଉ ଅମୁଲ ଦେଲେ ବେଲେ ସେ ଅମୁଲ ଢେଣା ଢେଣା ନି ହେଇଯାଏସି କେଁ, ତ ହେନ୍ତା ହେଇଯାଇଥିଲା ବେଲେ ଇଟା ଦେଖୁନ୍ ମିଶଉଥିଲେ। ଆଉ ଇନ ଦୁଇଟା ଆମେ କଥାବାର୍ତ୍ତା ହେଇକିରି ଖେଚଡ଼ ବାଚଡ଼ ହଉଥିଲୁ ଇଟା। ଅମୁଲକେ ଟିକେ ନି ଇଟା କରିନ, ପୁରା ଅମୁଲ ଗୁରସ୍ ଫୁଟି ଗଲା ଆଉ ଅମୁଲ ଦେଇଦେଲେ କି ନି ବେଲେ ଇଟା ଏନ୍ତା ହେଇଗଲା। ଏଇଟା ଏକ୍ସପେରିମେଣ୍ଟ ଚାଲୁଥିଲା ଏଇଟା। କେନ୍ତା ହେବା ବୋଲିକିରି ହେଲା। ଡିସେମ୍ବର 25 ତାରିଖ ଇଟା ଦିଶା ଘରେ ଆମେ ଥରିକେ ଇଟା ଯାଇଥିଲୁ। ତ ଦିଶା ଘରେ ତ ଦିନେ ରହିଲେ, ରାତିରେ ରହିଲେ, ଆର ଦିନ ପଲେଇ ଆସିଥିଲେ 26 ତାରିଖ। ଆମେ ରହିଯାଇଥିଲୁ ବାବୁ ମୁଇଁ କରି 4 ଦିନ, କାଏଁଯେ କି ତାର୍ ମାମା ବି ଥିଲେ ହେନ, ସେ ନାନୀକେ ଭଲ୍ ନି ଲାଗୁଥାଇ। ବେଲେ ଆମେ 4 ଦିନ ରହିଥିଲୁ ଆଉ ଆସିଥିଲୁ। ଆଉ ଭିଡିଓ ଟିକେ ଆପଣମାନଙ୍କର ଟିକେ ଲେଟ୍ରେ ଯାଉଛେ, ମୁଁ ଏଡିଟିଂ କରି ନି ପାରୁଥାଇ ଯେ। ଆଉ ଏଇଟା ଦେଖୁନ୍ ସନ୍ଧ୍ୟା ଟାଇମ୍ ଥିଲା, ଆଉ ସନ୍ଧ୍ୟାରେ ଏଇଟା ଖାନା ପିନା ଲାଗି କଟାକୁଟି ଏଇଟା କରୁଥିଲେ ଦିଶା। ମୁଇଁ ବସିଥିଲି, ଏଇଟା ଭିଡିଓ ବନଉଥିଲି, ମୁଇଁ ବି କରୁଥିଲି ଏଇଟା, ମୁଇଁ ଭିଡିଓ ଟିକେ ଟିକେ ବନଉଥିଲି। ଆଉ ଏଇଟା ଦେଖୁନ୍ ସନ୍ଧ୍ୟାର ଟିଫିନରେ ଏଇଟା ସେ ଗଣେଶ ଚାଟ୍ ଯେନ୍ ନିକେ ଏଇଟା ଆନିଥିଲେ ସେ ଆଶିଷ ସେଟା। ଆଉ ଏଇଟା ଦେଖୁନ୍ ଦିଶା ବାଢୁଛନ୍। ଆଉ ସେ ଦନା ମାନକୁ ନିକେ ଏଇଟା ସବୁ ଅଲଗା ଅଲଗା ଆନିଥିଲେ। ଆଉ ସବୁବେଲେ ଜହ ଲୋକଟା କିନି ବେଶୀ ଥରେକେ ଧରି ଆଇଲେ ବୁତରି ଯାଏସି କିନି, ବେଲେ ଅଲଗା ଅଲଗା ଆନବାର୍ ଲାଗି କହିଥିଲେ ତାହାକୁ, ତ ଏଇଟା ଅଲଗା ଅଲଗା ଧରିକିରି ଆଇଥିଲେ। ଆଉ ସନ୍ଧ୍ୟାର ଖାନାରେ ଆମେ ଏଇ ଦିନ କାଣା ଗା ବନ୍ଧାକୋବି, ଆଲୁ, ମଟର ଏନ୍ତା କରିକିରି ସନ୍ତଲା କରିଥିଲୁ ଆଉ ରୁଟି କରିଥିଲୁ। କାଏଁଯେ କି ଭାତ ଖାଇ ଦେଇଥିଲୁ ଆଉ ଇଆଡ଼ୁ ବି ସନ୍ଧ୍ୟାରେ ଇଆଡ଼ୁ ସିଆଡ଼ୁ ଖାଇ ଦେଇଥିଲୁ କିନି, ବେଲେ ହେଥିଲାଗି ମାନେ ଆଉ ନି ବେଲେ ରାତିରେ ଜହ ଭାତ କେହି ନି ଖାଉଁ କହିଲେ, ତ ରୁଟି ରୁଟା ଏନ୍ତା ଖାଇ ଦେଇଥିଲୁ। ଆଉ ସନ୍ଧ୍ୟାରେ ଟିକେ ହେଭି ଟିଫିନ୍ ହେଇଗଲେ ରାତିରେ ହେନ୍ତି ଭୋକ୍ ବି ନି ଲାଗେ। ତ ଏଇଟା ଦେଖୁନ୍ ସବେ ଉଣ୍ଡୁଛନ୍ ଇଆଡ଼େ ଛୁଆମାନେ, ତାପରେ ଏଇଟା ଖାଇବାର୍ ଲାଗି ଫିର୍ ଆସିଗଲେନ, ତାପରେ ଆମେମାନେ ବି ଖାଇ ଖୁଆ ଦେଇଥିଲୁ। ଆଉ ସନ୍ଧ୍ୟାରେ ଏଇଟା ଆମେ ଚାଲି ବି ଯାଇଥିଲୁ, ଆଉ ହିଆଡ଼ୁ ଆସ୍ଲା ବେଲେ ନିକେ ଫେନ୍ସି ଷ୍ଟୋର୍ ଟିକେ ଯିମୁ କହିଲୁ, ଆଉ ଫେନ୍ସି ଷ୍ଟୋର୍ ଯାଇଥିଲୁ। ଏଇଟା ଦେଖୁନ୍ ଚୁଡ଼ି ଘିନବାର୍ ଲାଗି, ଆଉ ଇନ ଏଇଟା ବଛା ବୁଛି କରୁଥିଲୁ। ଆଉ ଇଆଡ଼ୁ ସିଆଡ଼ୁ ସାମାନ ଏନ୍ତା ଫେନ୍ସି ସାମାନ ବି ଟିକେ ଏଇଟା ସେ ନିକେ ଭାଞ୍ଜି ଘରେ ଏନ୍ତା ଦେଖୁଥିଲୁ ସବେ ମିଶିକିରି। 130 ଟଙ୍କା। ଏଟା ବି ସେମ୍। ଦିଶାର୍ ଲାଗି ଏଇଟା ଇୟରିଂ ଦେଖୁଥିଲୁ, ଆଉ ଏଇଟା ସେ ଗୁଟେ ପିନ୍ଧି ଦେଖୁଥିଲେ, ଆଉ ଆନିଥିଲେ ବି ଏଇଟା, ଆଉ ବି ଶାଢ଼ୀକେ ଦୁଇ ସାର୍ ଏନ୍ତା ଆନିଥିଲେ। ଏନ୍ତା କରି ଘିନି ଘୁନା କରି ଆମେ ସିଧା ଘରକେ ପଲେଇ ଆସିଥିଲୁ। ତାପରେ ଘରେ ରାତିଟା ଖାନା ପିନା ସବୁ ଏନ୍ତା କରିଥିଲୁ। ଆଉ ଇନ ଦେଖବେ ଆଗକେ ଦିବ୍ୟା ଇନ କେନ୍ତା ନାଚୁଛନ୍ ଦେଖୁନ୍। ଇନ ମୁଇଁ ଏଥିର୍ଲାଗି ମ୍ୟୁଜିକ୍ ନି ଦେବାର୍, ମ୍ୟୁଟ୍ କରିଦେଇଛେ, କାଏଁଯେ କି କପିରାଇଟ୍ ପଲେଇ ଆଏସି। ଏଇଟା ନେକ୍ସଟ ଦିନର ଭିଡିଓ ଥିଲା, ମାନେ କି 26 ତାରିଖର, ଡିସେମ୍ବର 26ର। ଆଉ ସକାଲୁ ସକାଲୁ ଏଇଟା ଦେଖୁନ୍, ଟିଫିନ ପତ୍ର ସାରିକିରି ଛୁଆମାନେ ଏଇଟା ଦେଖୁନ୍ କାଣା କରୁଛନ୍ ଯେ। ଏଇଟା ସେ ପେଷ୍ଟ୍ରି କେକ୍ ଯେନ୍ ନି କେଁ, ହେଟା ଘିନି ଆନିଛନ୍ ଆଉ ସବେ ଫାଲେ ଫାଲେ ଧରିକିରି ଏଇଟା ଖାଉଥିଲେ ଦେଖୁନ୍। ଆଉ ଇନ ସେ ବାବୁ "Happy birthday to you" କରୁଥାଏ ଏଇଟା, କେକ୍ କାଟିବେ ବୋଲିକିରି। ତାପରେ ଇ ଦିନ ଆମେ ରନ୍ଧା ବାଢ଼ା ଜଲ୍ଦି ସାରି ସୁରା କିନା ଆଉ ଯାଇଥିଲୁ ଆମେ ମାନେ ମାର୍କେଟ ଆଡ଼େ ଟିକେ। ଆଉ ଏଇଟା ନାନୀ ଦେଖୁନ୍ ସୁଜ୍ ଆନିଥିଲେ, ତ ଏଇଟା ଦେଇଥିଲୁ ଚପଲ ଦୁକାନକେ। ଏନ ଚପଲ ବଛା ବୁଛି କରୁଥିଲେ ଆଉ ସିଆଡ଼େ ମୁଇଁ ମୋର୍ ମାଇକେ ଭେଟିଥିଲି ଭାଲୁପାଲିର। ଆଗକେ ଆପଣମାନେ ଭିଡିଓରେ ଦେଖିବେ, ଦେଖୁନ୍ ଏଇଟା। ତ ଏଇଟା ଫଟୋ ଫୁଟା ଟିକେ ମାନେ ଉଠିଥିଲୁ ଇନ। ଆଉ ଇନ ଭେଟ ଭୁଟା ହେଇକିରି ତାପରେ ଆମେ ସିଧା ଯାଇଥିଲୁ ବିଶାଲ ମଲ୍‌କେ। ଆଉ ଇନୁ ସାମାନ ମାନେ ଆନବାର ଥିଲା ଏନ୍ତା। ତ ଏଇଟା ଦେଖୁନ୍, ଏଇଟା ସେ ଦିଶା ଦେଖୁନ୍, ଛୁଆମାନଙ୍କର ଡ୍ରେସ୍, ନିନି ମାନଙ୍କରଟା ନିକେ ବଢ଼ିଆ ବଢ଼ିଆଟା ମାନେ ଥିଲା, ଫ୍ରକ୍ ମାନଙ୍କରଟା। ତ ଏଇଟା ମୁଇଁ ଦେଖୁଥିଲି ବେଲେ ସେ ଗୁଟେ ଗୁଟେ କରି କାଢୁଥିଲି। ତାପରେ ଏନ୍ତା କରି ଘରକେ ପଲେଇ ଆସିଥିଲୁ। ଆଉ ହେଦିନ ଏକା ସନ୍ଧ୍ୟାରେ ପଲେଇଥିଲି ଦିଶା ଘରେ। ଆଉ ଏଇଟା ବାବୁ ମୁଇଁ ରହିଥିଲୁ 2-3 ଦିନ। ତ ଏଇଟା ଦେଖୁନ୍, ଦିନେ ସନ୍ଧ୍ୟାରେ ଛାତ ଉପରକେ ଯାଇଥିଲୁ। ତ ଏଇଟା ଦେଖୁନ୍, ଫୁଲ୍ ମାନେ କେତେ ବଢ଼ିଆ ବଢ଼ିଆଟା ସବୁ ଏନ୍ତା ଫୁଟିଛେ ଯେ, ତ ଏଇଟା ଭିଡିଓ ଟିକେ ବନେଇଥିଲି। ଇଟା ଗୁଟେ କେଁ ଟଗର ଫୁଲ୍ କି କେଁ ଫୁଲ୍ ଗା? ଇଟା ମଲି ଫୁଲ୍ ବାଗି ଅଧା ଦିଶଛେ, ବୋଇଲେ ଅଧା। ଇଟା ଆମେ ଦିନେ ଯାଇଥିଲୁ ରାଜେନ୍ଦ୍ର ପାର୍କ ବଲାଙ୍ଗୀରର। ଆଉ ଆମେ ସଭେ ଯାଇଥିଲୁ, ପ୍ରତୀଶ, ମୁଇଁ, ନାନୀ, ତାର ମାମା, ବାବୁ, ଆଶିଷ କରି ଏନ୍ତା ସଭେ ଯାଇଥିଲୁ, ବୁଲି ବୁଲା କରି ଆସିଥିଲୁ। ଆଉ ହେନ୍ତେ ଥଣ୍ଡା ବି ମାନେ ହେତେ ନି ଲାଗୁଥେ, କମିଥିଲା। ତ ଏଇଟା ଯାଇଥିଲୁ। ଆଉ ଏଇଟା ଦେଖୁନ୍, ବାବୁ କେନ୍ତା ନିଜେ ନିଜେ ଚଢୁଛେ ତାର ତାର ଏଇଟା ସାହସ କରିକିରି ଆଉ ସଲଡୁଛେ ଏକଲା ଏକଲା ଯେ। ଆଉ ତ ଆଜିର ଏଇ ଭିଡିଓରେ ଏତ୍କି ନ। ଆଉ ମାନେ ଭିଡିଓଟାକେ ଲାଷ୍ଟ ତକ୍ ଦେଖୁନ୍। ଆଉ ଫିର୍ ଦେଖାମା ଗୁଟେ ନୂଆ ଭିଡିଓରେ, ଫିର୍ ଗୁଟେ ନୂଆ ଭିଡିଓ ନେଇକିରି ଆପଣମାନଙ୍କର ପାଖକେ ଆସ୍ମି। ଆଉ ଡେଲି ଏନ୍ତା କେତେ ରେଗୁଲାର ରେଗୁଲାର ଭିଡିଓ ବନାମି ବୋଲିକିରି ସେଟା ଭିଡିଓ ନି ବନାବା। ଆଉ ଯେନ୍ ଯେନ୍ କେବେ ଏନ୍ତା ବୁଲି ବୁଲା ଏନ୍ତା କେ ଗଲେ ମୁଇଁ ଆପଣମାନଙ୍କୁ ସେୟାର କରମି। ଆଉ ଭିଡିଓଟା ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍ ଟେ କରିଦେବେ। ଆମେ ଯାଉଛୁ ମଟର ମୁଠି ଖାଉ।